ହାଏ ସାଙ୍ଗମାନେ, ଜୟ ମା ପାଟକଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆର୍ ଆପଣମାନଙ୍କୁ ମୋର୍ ତରଫରୁ ହାପି ହୋଲି। ତ ଆପଣମାନଙ୍କୁ ଦେଖୁନ୍, ମୁଇଁ କାଣା କରିଛେଁ ଯେ ଇଟା। ମୁଇଁ ଲିଆ ପାଗି ଦଉଛେଁ, ମହାପୁରୁ ଆଜି ବୁଲେଇ ଆନବେ, ହରି ହରକେ ବୁଲେଇ ଆନବେ। ତ ଘର୍ ବାଟେ ଏକା ମହାପୁରୁ ଦର୍ଶନ ଏକା ମିଲି ଯାସି ଆରାମସେ। ତ ହେଥିର୍ ଲାଗି ଘର୍ ଘର୍ ପୁରା କଲସ୍ ସ୍ଥାପସୁଁ ଆଉ ବୁଲେଇ ଆନସନ୍। ଇଟା ଭୋଗ ରଖବାର୍ ଲାଗି ଭୋଗ ରଖି ଦେଇଥିମି ବୋଲଛେଁ, ଆଉ ହେଥିର୍ ଲାଗି ଇଟା ଲିଆ ପାଗି ଦଉଛେଁ। ଆଉ ଭୋଗ ବାଢ଼ି ବୁଢ଼ାକେ ରଖିଦେଲେ ସୁବିଧା ହେବା, ଆସ୍ଲେ ମହାପୁରୁକେ ଚଢ଼େଇ ହେବା ନା, ହେଥିର୍ ଲାଗି ଏକା ଇଟା ବାଢ଼ି ବୁଢ଼ା କରି ଥୁଇ ଦେଇଛୁଁ। ଆଉ ମହାପୁରୁ ତ ପହଞ୍ଚି ଆଇଲେନ, ଆଉ କଲସ୍ ନେଇକରି ହେନ ଥାପି ଦେଇଥିସୁଁ ବାଟେ। ତ ଜଲ୍ଦି ଜଲ୍ଦି ଇଟା ଆନି ନି ହୁଏ, ଏତେ ଦୂର ଆନବ, ମହାପୁରୁକେ ଅଟକେଇଥିବେ କେଁ ବାଟେ, ହେଥିର୍ ଲାଗି ଏକା ଆମେ ଆନି ଉନା କରି ଏନ ସଜ୍ ବଜ୍ କରି କରି ରଖି ଦେଇଥିସୁଁ। ଆଉ ମହାପୁରୁ ପହଞ୍ଚି ଆଇଲେ, ଆଗୋ ହରି ଆଏସନ୍, ବାକି ଏଥର ହର ଆଇସନ୍ ଆଗୋ। ତ ହର ପହଞ୍ଚି ଆଇଲେ ତ ହେଥିର୍ ଲାଗି ଏକା ପୂଜା କରସନ୍, ସବୁ ପୂଜାରୀ ମାନେ ଆଇଛନ୍। ଦେଖୁନ୍, ପୁରା ଭଲ୍ ଲାଗ୍ସି ପୂଜା ବେଲେ ହୋଲି ଦିନ। ଆଏସନ୍ ମହାପୁରୁ, ପୁନି ଦିନ ଆଏସନ୍ ଘର୍ ବାଟ୍କେ ବାଟ୍କେ, ଆଉ ସମସ୍ତେ ଏନ୍ତା ସମସ୍ତଙ୍କର୍ ବାଟେ ଏନ୍ତା ପୂଜା କରସନ୍ ପୂଜାରୀ ମାନେ, ଭଲ୍ ଲାଗ୍ସି ହେଥିର୍ ଲାଗି। ସମସ୍ତଙ୍କର୍ ବି ଦର୍ଶନ୍ ବି ହେଇଯାଏସି, ମହାପୁରୁ ସଭେ ଦର୍ଶନ୍ କରି ପାରସନ୍ ଘର୍ ବାଟେ। ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ରେ ହରି ପହଞ୍ଚି ଆଏସନ୍, ହରି ଆମର୍ ପୂଜାରୀ ମାମୁ ଏକା ଆନସନ୍, ତ ପୂଜା କରସନ୍ ନା ମନ୍ଦିର୍ରେ, ହେଥିର୍ ଲାଗି। ଆଉ ଇଆଡ଼େ ଦେଖୁନ୍, ତମେ ଏକା ଦୀପ୍ ଦେଖେଇ ଦିଅ ବୋଇଲେ, ହେଥିର୍ ଲାଗି ମୁଇଁ ଦୀପ୍ ଦେଖେଇଦେନି। ଆଉ ଦର୍ଶନ୍ ବି ହେଇଗଲା ଦେଖୁନ୍ ହରିର।